Hello, good morning, welcome back to my channel Ranu କି ଜିନ୍ଦଗି। ଆର୍ କେନ୍ତା ଅଛନ୍ ଆପଣମାନେ? ଆମେ ବହୁତ ବଢ଼ିଆ ଅଛୁଁ ଆର୍ ଗୁଟେ ଫ୍ରେଶ୍ ମର୍ଣ୍ଣିଂରେ ଆପଣମାନକେ ବହୁତଟେ ସ୍ୱାଗତ। ଆଉ ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ତ ଇଟା ମୁଇଁ ବାହାରିଥିଲି 5ରେ ମର୍ଣ୍ଣିଂ ୱାକ୍। ଆର୍ ଦେଖିପାରୁଥିବେ, 5 ବାଜିକିନା 10 ମିନିଟ୍ରେ କେତେ ପୁରା ଖରା ହଉଛେ। ତ ବହୁତ ଦିନ ହେଲା ମର୍ଣ୍ଣିଂ ୱାକ୍ ନି ଯାଇଥି, ଟ୍ରେଡମିଲ୍ରେ ଏକା ୱାକ୍ କରୁଥିଲି। ବାକି ଆଜିକା ଫୋନ୍ କଲି ସେମାନକେ, ତ ଯିମା ବୋଇଲେ। ତ ଇଟା ମର୍ଣ୍ଣିଂ ୱାକ୍ରୁ ଫିରିଥିଲୁ, 5:40ରେ ଫିରି ଯାଇଥିଲୁ। ଫିରି ଗଲା ପରେ ଦେଖିପାରୁଥିବେ, ଏଇଟା ଆମର୍ ଘରର ଅବସ୍ଥା। ବାସନ ତ ସଫା କରିଦେଇଛେଁ, ବଟ୍ କାଉଣ୍ଟର ଟପ୍ କାଲି ରାତି ସାଫ୍ ନି କରିଥି। ଆରୁ ସେ ରାମଲୀଳା ଦେଖି ଯିବାର୍ ଲାଗି ବୋଲିକିନା ମୋର୍ ପୁରା ଟାଇମ୍ ଟେବୁଲ୍ ଚେଞ୍ଜ ହେଇଯାଇଥିଲା, ତ ହେଥିର ଲାଗି ଭାବିଲି ଯେ ଆଜି ନି ଦେଖିଯାଏ। ଆଉ ଏବେ ଆମେ ଏସି ନି ଲଗାବାର୍ ନ। ଏସି ନି ଲଗାବାର ରିଜନ୍ ହଉଛି ପାଦ୍ ମୋଟା ଚିଉଛେ, ତ ଏସି ନି ଲଗାବାର୍ ନ। ଆଉ ଇଟା ଦେଖିପାରୁଥିବେ, ଇଟା ମୋର୍ ମନି ପ୍ଲାଣ୍ଟର ପତର୍ ମାନକେ ମୁଇଁ ଏନ୍ତା ଏକା ସବୁଦିନ, ଏଇଟା ମୋର୍ ରେଗୁଲାର କାମ୍। 2 ଦିନେ 3 ଦିନେ ଥରେ ଥରେ ଯେବେ ବି ମୁଇଁ ପାଏନ୍ ଦେବାକେ ଚେଷ୍ଟା କରସି, ଆଗ ପତର୍ ମାନକେ ସାଫ୍ କରସି ତାଲି। ଯେହେତୁ ଘରଟା କାଣା ଖରା ଦିନେ କାଣା କି ଏସି ଫେସି ଲାଗୁଛେ, ତ ଆଉ ଯେନ୍ କୃତ୍ରିମ ହବା ଯେନ୍ଟା କି ଘରେ ରହୁଛେ, କୃତ୍ରିମ ପବନଟା ଯେନ୍ଟା କି ଘରେ ରହୁଛେ, ତ ହେଥିର୍ ଲାଗି ବୋଲି ଖାସ୍ ବହୁତ ଜରୁରୀ ଅଛି ଯେ ଆମେ ଘରେ ଯେନ୍ ପ୍ଲାଣ୍ଟ ଆମକେ ଅକ୍ସିଜେନ୍ ଦଉଛେ, ହେ ପ୍ଲାଣ୍ଟ ମାନେ ଲଗାବାର ନିହାତି ଜରୁରୀ ହେବା ବୋଲେ ଝରକା ମାନେ ସବୁ ଖୁଲିଦେମା। ଆଉ ଆମେ ତ କାଲି ରାତି ଯାକ ପୁରା ବିଲକୁଲ ବି ଏସି ନି ଲଗେଇଥି। ଏସି ନି ଲଗେଇଥି ବେଲେ, ଏସି ଲଗାଲେ କାଣା ଯେ ପାଦ୍ ଚିଉଛେ ଏକରେ ଗୁଟେ କଥା। 2 ନମ୍ବର, ଇଥର ଫେସବୁକ୍ରେ ମୁଇଁ ବହୁତଟେ ଦେଖୁଛେଁ ଯେ ଦୁଇ ଜଣ ମରିଗଲେ, ଚାରି ଜଣ ମରିଗଲେ, ହେନ୍ତା ହଉଛେ। ଆର୍ ସତ୍ କଥା, ଯେନ୍ଟା ନେଚୁରାଲ୍ ଏୟାରରେ ଯେନ୍ଟା ଅଛି, ଯାହା ଅଛି, ଯାହା ଆମକେ ମିଲି ପାରବା, ଥୋଡ଼ି ଯେନ୍ ସେଟା ଏସି ହବାରେ ମିଲବା କେଁ, କୃତ୍ରିମ ହବାରେ ମିଲବା କେଁ, ଯେନ୍ଟା କି ପ୍ରାକୃତିକ ହବାରେ ଯେନ୍ଟା ଅଛି? ତ ହେଥିର୍ ଲାଗି ଆମେ ବିଲକୁଲ ବି ଏସି କାଲି ରାତ ସରତା ନି ଲଗେଇ। ଏତେ ଗରମ ଲାଗୁଛେ ତ କହିଲେ ନି ସରେ, ପୁରା ଚିଲବିଲି ଯାଉଛି ପୁରା ଗରମର ଲାଗି। ଆଉ ବହୁତଟେ ଗରମ, ବହୁତ ବୋଇଲେ ବହୁତ ଜ୍ୟାଦା ଗରମ। ଆରୁ ଇ ଗରମକେ ଦେଖିଲେ ବୋଇଲେ ମତେ ଆମର୍ ହେନର୍ କଥା ସୁର୍ ପଡ଼୍ସି, ସଇଁତଲାର୍ କଥା ସୁର୍ ପଡ଼୍ସି। ତ ଇଟା ଦେଖିପାରୁଥିବେ, ଇଟା ମୋର୍ ରାତିରର୍ କାମ୍ ହଉଛି। ମୁଇଁ ଏକ୍ୱାଗାର୍ଡ଼ରୁ ପାଏନ୍ ମାନେ କାଢ଼ି ଦେସି ଆର୍ ଶୁଇସି। ଯେହେତୁ ଦିନ ଯାକ ମତେ ଏକ୍ୱାଗାର୍ଡ଼ ବନ୍ଦ କରବାକେ ପଡ଼୍ସି, ବୋଇଲେ ନାହେଲେ ଉପରର ପାଣି ଏତେ ଜୋର୍ ତାତୁଛି ଯେ ଆମର୍ ଏକ୍ୱାଗାର୍ଡ଼ ନିକେ ବାମ୍ଫ ହେଇଯିବା ପୁରା ସେ ଭିତରର୍ ମେସିନ୍ ମାନେ। ତ କାଢ଼ି ଦେସି ଆର୍ ସକାଲୁ ଫେର୍ ହେଟା ଉଠିକିନା ଗୁଟେ ଡେକ୍ଚି ପାନି କାଢ଼ି ଦେସି। ବୋଇଲେ ଦିନ ଯାକର୍ ଯେତେ ପାଣି ୟୁଜ୍ରେ ନି ଆସି, ମୁଇଁ ସବୁ ପାଣି କାଢ଼ିକିନା ରଖିଦେସି। ତ ହେବା ବେଲେ ଆପଣମାନେ ବି ହେନ୍ତା କରୁନ୍, ଯେହେତୁ ଉପର ଟାଙ୍କିର୍ ପାଣି ବହୁତ ତାତୁଛି। ମତେ ଇଟା ଯିଏ ଏକ୍ୱାଗାର୍ଡ଼ ରିପେୟାରିଂ ଲାଗି ଇଥର ଆସିଥିଲେ ନି, ସେମାନେ ନିଜେ କହିଲେ ଯେ ଏକ୍ୱାଗାର୍ଡ଼ର ପାଣି ବାହାର କରିଦେବେ ମ୍ୟାଡ଼ାମ୍, ଆଉ ଦିନ ଯାକ ଟୋଟାଲି ନି ଚଲାବେ। ବୋଇଲେ ଏତେ ଜୋର, ଏତେ ବେଶୀ ଗରମ ପାଏନ୍ ବାହାରୁଛି ଯେ ନିକେ ଦେଖିବେ ତ ବାଥରୁମ୍ ଯଦି ଆମେ ୱାସରୁମ୍ ଯାଉଛେଁ, କାଁ କରୁଥାଁ, ପାଣି ଟିକେ ଯଦି ତଲେ ପକାଲେ, ଗୋଡ଼େ ବୁନ୍ଦେ ପଡ଼ିଗଲେ କେତେ ଗୋଡ଼ ପୁରା ପୁଡ଼ି ଯାଉଛି ପୁରା। ମୋରଟା ଫୁଟକା ପଡ଼ି ଯାଇଥିଲା ଗୁଟେ ଥର ଏନ୍ତା କିନା। ତ ହେଥିର ଲାଗି ଏକା ନିକେ ମୁଇଁ କାଢ଼ି ଦେଉଛେଁ। ଆରୁ କାଢ଼ି କୁଢ଼ା କିନା ହେଟା ରଖିଦେଲି। ବାସନ ବର୍ତନ ସବୁ ରାତିରେ ମାଜିଥିଲି ବେଲେ ତାକେ ସେଟ୍ କରିଦେଲି। ପାମ୍ ପ୍ଲାଣ୍ଟକେ ପୁଛି ପୁଛା ଦେଲି, ପାଣି ଦେଇଦେଲି। ଆରୁ ଇଟା ଦୁଆର ଧୁରି ସଫା ସୁତରରେ ଲାଗିଛେ। ତ ଏଇ ବାହାରେ ଟିକେ ଟିକେ ଇଟା ହେଇଯାଇଥିଲା, ଇଟା ଘାସ ମାନେ ହେଇଥିଲା। ଆର୍ ଘର୍ ବାଟେ ଏନ୍ତା ଘାସ ଘୁସି ହେଇଥିଲେ ମତେ ଭଲ୍ ନାଇଁ ଲାଗେ। ତ ଇଟା ମୁଇଁ ଆଗରୁ ବି ଦେଖିଛେଁ। ଏବେ ତ ମୁଇଁ ରେଗୁଲାର ଡେଲି ରୁଟିନ୍ ବ୍ଲଗ୍ ଆର୍ ନି ବନାବାର୍ ନ, ହେନ୍ତା ଓକେଜନାଲ୍ ଏକା ବନଉଛେଁ। ତ ଇଟା ମାନେ ଦେଖିଥିବେ ଯେ ଇଟା ମୋର୍ ରେଗୁଲାର କାମ୍। ଇ ନାଲିକେ ସବୁବେଲେ ସଫା କରମି, ତାପରେ ଇନେ ଯେତେ ଛୋଟ୍ ଛୋଟ୍ ଗଛ୍ ମାନେ ଥିସି, ଗଛ୍ ମାନକେ ବି ସଫା କରମି, ଇଟା ରେଗୁଲାର କାମ୍। ଆଉ ହଜବେଣ୍ଡ ଇତାର ଭିତରେ ଫୁଲ୍ ତୁଲି ହେଟା ଯାଇଥିଲେ, ଫୁଲ୍ ତୁଲିକିନା ଆସ୍ଲେ ପୂଜା କରମି। ଆଜି କାଣା କି ଆମର୍ ଇନେ ୱିକଲି ମାର୍କେଟ। ୱିକଲି ମାର୍କେଟ ବୋଇଲେ ଖରା ଦିନର୍ ବଜାର ଟିକେ ବେଶୀ ଟିକେ ଡିଫିକଲ୍ଟ ଏନ୍ତା ଲାଗ୍ସି। ବୋଇଲେ ହେଲେ ନି ହେଲେ 7 ବାଜିଲେ ନି କି କେତନି କେତେ ଖରା ହେଇଯାଉଛେ। ଇତାର ଭିତରେ ଇଟା 6:30 ଅଲରେଡ଼ି ହେଇସାରିଥିଲାନ। ତ ମୁଇଁ ତ ପୂଜା ନି କରବାର୍, ଯେହେତୁ ମୋର୍ ପିରିୟଡ଼ ଟାଇମ୍ ବେଲେ ହଜବେଣ୍ଡ ପୂଜା କରୁଛନ୍। ତ ହଜବେଣ୍ଡ ବୋଇଲେ କି ମୁଇଁ ଯାଏସି ଗାଧେଇ ଦେମି ଆର୍ ପୂଜା କରିଦେମି ବୋଇଲେ। ତ ହଉ ଠିକ୍ ଅଛେ ବୋଇଲି। ଏଇଟା ମୁଇଁ ଦେଖିଲି ଦୁଆର ଦୁରି ଟିକେ ଏଇଟା ଧୁଆ ଧୁଇ କରିଦେଲି। ଆର୍ ଇ ଯେନ୍ ଟମାଟୋ ଗଛ୍ ନି ଦେଖିଛନ୍, ଟମାଟୋ ଛୋଟ୍ ଛୋଟ୍ ଟମାଟୋ ମାନେ ଫଲିଛେ, କେତେଲେ ଗୁଟେ ଆପଣମାନକେ ହେଟା ମୁଇଁ ଦେଖେଇଦେମି। ଆରୁ ଇ ଦୁଆରେ ପାଏନ୍ ପକାବାରଟା ହଉଛେ ଖରା ଦିନେ ବହୁତ ଜରୁରୀ ରେ ବୁଆ। ଅଲଗା ଦିନ ନୀତି ନିୟମ କଥା ଦେଖମା, ଇନି ଦେଖମା, ଖରା ଦିନ ନିକେ ଦୁଆର ଯେତେ ତାତୁଥିସି ସକାଲ ସକାଲ 7 ବଜେ ଖାଲି ପାଦରେ କହିଲେ ସେ ପାଏନ୍ ଟିକେ ଦେଲେ ଯାହା ହଉ ସେ ଦୁଆରେ ଯେନ୍ ଇଟା ଯେନ୍ ଚୁର୍ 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 କରସି ନି, ମତେ ହେଟା ଦେଖବାକେ ଶାନ୍ତି ଲାଗ୍ସି। ଆରୁ ଇତାର ଭିତରେ ବାଜି ସାରିଲାନ 7:30, ବୋଇଲେ 8 ବଜବାକେ 10 ମିନିଟ୍ ଅଛେ। ତ ଚାଲୁନ୍, କିଏ କାଣା କରୁଛନ୍ ମୁଇଁ ଦେଖିଦେମି। ଆରୁ ଏଇଟା ହଜବେଣ୍ଡ ପୂଜା କରୁଥିଲେ, ଯେହେତୁ ମୁଇଁ ପୂଜା ନି କରବାର୍। ଆରୁ ଛୁଆମାନେ କାଁ କରୁଛନ୍ ଦେଖାମି। ଆରୁ ଇଟା ଅଛନ୍ ଛୁଆମାନେ, ଉଠି ସାରିଛନ୍। ବେଟା, କିଏ କିଏ ବ୍ରଶ କଲନ? ଛି, ଏତେ ପୁରା ସମସ୍ତେ ଦେଖୁଛନ୍। ଅର୍ପଣ, ବ୍ରଶ କେତେ ଥର କଲୁନ? ତ ଇଟା କାଲି ଗଧ ଇଟା ହୋମୱାର୍କ ନି କରିଥି, ଆର୍ ରାତି 11 ବଜେ ତକ୍ ଚେତିଥିଲା। କାଲି ଆମେ ଦେଖି ଯିବାର ଥିଲା ରାମଲୀଳା, ବାକି ମୁଇଁ ଇତାର୍ ଲାଗି ବୋଲି ନି ଯାଇ। ନି ଯା ରେ ବେଲାକେ ମନ୍ ଦୁଃଖ କଲା, ମନ୍ ଦୁଃଖ କଲାକେ ଫେର୍ ମୁଇଁ ବି ନି ଯାଏଁ ବା, ମୋର୍ ଛୁଆ ତ ମନ୍ ଦୁଃଖ କଲା ବୋଇଲି ପଶୁ। ହେଥିର୍ ଲାଗି ନିଜେ ହସା ଲାଗୁଛେ। ଆର୍ ଦେଖଲା ବେଲେ ସେ ବିନା ହୋମୱାର୍କରେ ହେଟା 11 ବଜେ ତକ୍ ଡୁକ୍ ଡୁକ୍ ଦେଖୁଛେ କଧରିକିନା। କର୍ ଜଲ୍ଦି, ଆଜି ଖେଲି ଖୁଲା ଯଦି ନେଇନ, ସନ୍ଧ୍ୟାରେ ଯାଇକିନା, ସନ୍ଧ୍ୟାରେ ଅଟକୁଛେ କେଁ ତତେ କହ? ନନଷ୍ଟପ୍ ଖେଲୁଛୁ କି ନି? 5:30 ବଜାନ 6:30 ବଜେ ତକ୍ ନନଷ୍ଟପ୍ ଖେଲୁଛୁ କି ନି? ଦିନ ଯାକ ଖେଲା ଥି ନିନ, ଘରେ ଘର ଘର ଟିକେ ଖେଲଲେ ଖେଲବୁ ଦ୍ୱିପହରେ, ବୁଝଲୁ କି ନି? ଆର୍ ଘଣ୍ଟେ ଫିର୍ ପଢ଼ବୁ, ହେଲା? କିଛି ନି ହେଲେ ବି ଓଡ଼ିଆ ବୁକ୍ ରିଡ଼ିଂ କର୍, ହିନ୍ଦୀ ବୁକ୍ ରିଡ଼ିଂ କର୍। ସିକ୍ସ କ୍ଲାସ୍ ହେଲୁ ନ ତୁଇ। ଚିକଲୁ, ତମେ କାଣା ଲେଖୁଛ? ଇବା ପଶୁ, ପଢ଼ି ପଢ଼ି ଲେଖ। ଟାଇଗର, ହେଟା କାଣା ଲେଖୁଛୁ କହ? ହେନ୍ତା ଟାଇଗରର ସ୍ପେଲିଂ ନି ଦେଖି ନା। କହ, କହ, ଟାଇଗରର ସ୍ପେଲିଂ କହ। 8 ବେଲାନ। କହ, ଟାଇଗରର ସ୍ପେଲିଂ କହ। ହଁ, କହ। ହଁ। TIR କେଁ? ଟାଇଗରର ସ୍ପେଲିଂ କହ। ହଁ, ହଁ। କହ। G। ପଢ଼ ଭଲସେ। ଏନ୍ତା ଇଟା ଲେଖସନ୍ କି ଇଟା? ତୁଇ ତ ପହଲା ଡାଇରେକ୍ଟ ଲେଖବୁ, TIGER, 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 ହେନ୍ତା ଲେଖସନ୍ ସିନା। କହ, ର। T I, ଇଟା ପଢ଼, ପଛେ ଲେଖବୁ, ପଢ଼, ହେନ୍ତା ଲେଖା ଦିନି ନ। ପଢ଼, ଇଟା ପଢ଼। ହେଟା ଲେଖଲେ ବି କିଛି କାମ ନି ଦିଏ, ଏନ୍ତା ଲେଖଲେ। ଟାଇଗର ଲେଖ, ଟାଇଗର ପଢ଼, T ପଢ଼, TIGER, tiger. ଫିର୍ ପଢ଼, T I, ପଢ଼। ଆରୁ ଆଜି ଆମର୍ ଇନେ ଗୁଟେ ବିହାଘରଟେ ଅଛେ, ତ ମୁଇଁ ଦେଖାମି। ଆରୁ ଇତାର୍ ଭିତରେ ବାଜି ସାରଲାନ, 8:15 ହେଇଗଲାନ ବୋଧେ। ହଜବେଣ୍ଡ ତ ବଜାର କରି ପଲାଲେ, ଆର୍ ଛୁଆମାନେ ବ୍ରଶ୍ କିଏ ନି କରବା, ତାର୍ ଟିଚର ଆଇବେ 8:30 ବଜେ। ଯା ରେ, ବ୍ରଶ୍ କରବୁ, ଯା ରେ। ଟ୍ୟୁସନ୍ ଟିଚର ନି ପଲେଇ ଆସେ ଜଲ୍ଦି? କାଣା ଖାଇବୁ କହ, କରିଦେମି। ହାଁ? ଓହୋ, ବୋଇଲେ 10 ବଜେ ଟ୍ୟୁସନ୍ ସରବା। ସେତେବେଲେ ଭୁକେ ରହବୁ? ହଁ, ପାଏନ୍ ପିଇଦେବୁ। କାଣା କରିଦେମି କହ? ଏ ଚିଲୁ, କାଣା ଖାଇବୁ? ଛତୁଆ ଖାଇଦେ ସକାଲୁ। ହାଁ? ଛତୁଆ ଖା ରେ। ନି ଖାଉ କେଁ? ଆର୍ ଇନେ ମୁଇଁ ବଢ଼ିଆ ଜିନିଷଟେ ଦେଖାବାକେ ଚାହିଁମି ଯେ ଦେଖିପାରୁଥିବେ, ଏଇଟା ସକାଲୁ ପାଏନ୍ ଦେଇଦେଲି, ପାଏନ୍ ଦେଲେ ପତର୍ ମାନେ କେନ୍ତା ଟେକି ଟେକି ହେଇଗଲା। ବୋଇଲେ ପତର୍ ମାନକେ ବି ଜୀବନ ପାଇଗଲା ପୁରା। ଆର୍ ବେଶୀ କିନା ପତର୍ ଯଦି ଧୁଇ ଦେମି ବୋଇଲେ ନି କେଁ ପତର୍ ମାନେ ଟେକି ଟେକି ହେଇଯାଏସି, ବୋଇଲେ ଗ୍ରୋ କରସି ଏଇଟା। ତ ମୁଇଁ ପ୍ରାୟ ଦିନ ଦେଖ୍ସି, ମୋର୍ ଗଛ୍ ଯଦି ବଢ଼ୁଛେ ବୋଇଲେ ଇଟା ଏନ୍ତା ବଢ଼ୁଛେ। ଆର୍ ଗୁଟେ ଜିନିଷ୍, ହେନା ଯେନ୍ ରଖିଥିଲି ଇଟା, ଯେନ୍ ହେନା ମନି ପ୍ଲାଣ୍ଟ ରଖିଥିଲି ନି, ସେଟାକେ ମୁଇଁ କାଢ଼ି ଦେଇଛେଁ। କାଢ଼ିଦେଲି ବୋଇଲେ, ଦେଖାସି ର, ଏବେ ଜଷ୍ଟ ଏକା କାଢ଼ିଛେଁ ଏଇଟା। ତ କାଢ଼ିଦେଲି ବୋଇଲେ ଇଥିର୍ ପାଏନ୍ ନିକେ ସବୁବେଲେ ଶୁଖି ଯାଉଛେ, ବୋଇଲେ ଇଟା କମ୍ ପାନି ଅଛି କିନି। ଆଉ ହେ ମନି ପ୍ଲାଣ୍ଟ କାଣା କି ଗ୍ରୋ କରସି ବୋଇଲେ ଏଟା ବେଶୀ ପାନି ରହିଯାଉଛି। ତ ହେଥିର୍ ଲାଗି ଇ କପ୍କେ କାଢ଼ି ଦେଇକିନା ଇ କପ୍ ବଦଲା ଇଥି ଇଟାକେ ସଫା କରିଦେମି ବୋଲି ଭାବୁଛେଁ, ଯେହେତୁ ଇଟା ଭଲ୍ ଦିଶୁଛେ ବି। ତ ଇଟା ଇ ଡେକୋରେସନ୍ ତ ମତେ ହେନ୍ତା କିଛି ଆଇଡ଼ିଆ ନାଇନ, ବଟ୍ ଇଟା ଇ କପ୍ ବଦଲା ହେଥିରେ ପାଏନ୍ ଦେଇଦେଲେ ଲାଷ୍ଟିଂ ଦେବା। ଆଉ ଇତା ଭିତରେ ବହୁତ ଲେଟ୍ ହେଲାନ, ମତେ ହଲି ତଲି ଲାଗଲାନ, ମୁଇଁ ଗାଧେମି ଯାଉଛେଁ ବା। ଆରୁ ବାହାରିଥିଲି ତ ଗାଧି ଦେବାର୍ ଲାଗି, ତ ମୋର୍ ବି ବହୁତ ଇଚ୍ଛା ଥିଲା ଯେ କିନା ଗାଧି ଦେମି ବୋଲି, ବାକି ହଜବେଣ୍ଡ ଇଟା ବୋଇଲେ କିନି ଯେ ଆଜି ବାସି ପଖାଲ୍ ଟିକେ, ସକାଲୁ ମୁଇଁ କିଛି ଟିଫିନ୍ ନି ଖାଏଁ, ବାସି ପଖାଲ୍ ଖାଇମି ବୋଇଲେ। ତ ଇଟା ବ୍ରେକଫାଷ୍ଟ ପ୍ଲସ୍ ତାଙ୍କୁ ପଖାଲର୍ ଫେର୍ ଆରେଞ୍ଜମେଣ୍ଟ ଦୁଇଟା ମତେ କରବାକେ ପଡ଼ଲା। ବୋଇଲେ ହେଟା ଦେଖିପାରୁଥିବେ, ହେଟା ଶାଗ୍ ସୁଗା ସବୁ କାଟିଦେଲି ଧୁଇ ଧୁଆ କିନା। ଆଉ ଇଟା ସୁଜି ଚଲାଲି। ସୁଜି ହଉଛେ ନିକେଁ ଆମର୍ ଟୁଙ୍କୁରଟା, ଯେନ୍ଟା କି ଅଙ୍ଗନବାଡ଼ିରୁ ମିଲିଥିସି, ତ ତାର୍ ଚିନି ହେଟା ଅଲଗା କରିଦେଲି। ଏଇଟା ଫାଷ୍ଟ ଅପୁ ବେବିର୍ ଲାଗି ସୁଜି ଉପମାଟା ଫାଷ୍ଟ କିନା ବନେଇଦେଲି, ବୋଇଲେ ସେ ଖାଇକିନା ତାର୍ ଟ୍ୟୁସନ୍ ଯିବାର୍ ଥିସି। ଟ୍ୟୁସନ୍ ଟିଚର୍ ଆଏସନ୍, 8:30 ବଜେ ଆଏସନ୍ ଟିଚର୍। ତ ବହୁତ ଜରୁରୀ ଯେନ୍ଟା କି 8:30 ଛୁଆର ମାନେ କାଣା କି 10 ବାଜି ଯିବା ଟ୍ୟୁସନ୍ ପରେ ବୋଇଲେ ନି ଛୁଆମାନେ ହେତେ ଟାଇମ୍ ଭୁକେ ରହେବାର୍ କଥା ବି ନି। ସେ ତ ନି ଖାଏଁ ବୋଲସି ବୋଇଲେ ମୁଇଁ ତାକେ ରାଗ୍ ହେସି, କାଁ ହେଲା ଯେ ନି ଖୁ ବୋଲିକିନା। ହେଟା ତ କହୁଥିଲା ମୁଇଁ ନି ଖାଏଁ, ନି ଖାଏଁ ବୋଲୁଥିଲା ବୋଇଲେ ତାକେ ହେଟା ରିସ୍ମି ହଉଥିଲି, ଆଉ ତାକେ ଯେନ୍ତା କିନା କରିକିନା ଖାଇକିନା ପଠାଲେ ଯେ ମତେ ଶାନ୍ତି ଲାଗ୍ସି। ଆଉ ଏଇଟା ଚଣା ତରକାରୀ ତାର୍ ଆଗର୍ ଦିନର ଥିଲା ବୋଇଲେ ହେଥିର ଲାଗି ଉପମା କରିଦେଲି। ଉପମା ସାଙ୍ଗେ ଚଣା ତରକାରୀ ଛୁଆମାନେ ବହୁତ ବଢ଼ିଆ ସେ ଖାଇଲେ। ଆଉ ଇଟା ହଜବେଣ୍ଡ ଲାଗି ଶାଗ୍ ବସେଇଛେଁ, ତ ଶାଗ୍ ଆଜି କମ୍ ଥିଲା, ତ ହେଥିର୍ଲାଗି ପୁରା ଫୁଲ୍ ଫ୍ୟାଟ୍ ମିଲ୍କରେ ଇଟା ଶାଗ୍ଟା ବସେଇଦେଲି। ତ ଇଆଡ଼େ ଇଟା ଶାଗ୍ ବସିଛେ, ଆଉ ଇଟା ହଉଛେ କାଲିର ଚଣା ତରକାରୀ, ଯେନ୍ଟା କି ଚାଟ୍ ବନାବାର୍ ଲାଗି ବନେଇଥିଲି, ଆଉ ସିଆଡ଼େ ସୁଜି ଉପମା ଅଛେ। ତାର୍ ବାହାରେ ଆର୍ ଗୁଟେ ଟୁଇଷ୍ଟ ଅଛେ ଯେ ନାଇଁ କେଁ, ହଜବେଣ୍ଡ ଆନିକିନା ଆସିଛନ୍ ମାଛ, ଆର୍ ମତେ ବୋଲୁଛନ୍ ମାଛ ଆନିଦିଅ, ବାସି ପଖାଲ୍ ଖାଇମି ବୋଲୁଛନ୍। ଏଇଟା ତାଙ୍କର୍ ଲାଗି ଶାଗର ଲାଗି ସବୁ ଆରେଞ୍ଜମେଣ୍ଟ କରିସାରିଛେଁ। ତ ହେଥିର୍ ଲାଗି ଶାଗରେ ଜଷ୍ଟ ପିଆଜ ଟିକେ ନ ପକାଲି, ବଡ଼ି ବି ଟିକେ ନ ଦେଲି, ବୋଇଲେ ମାଛ୍ ହେଲା ଶାଗ୍ ଭଲ୍ ସେ କିଏ ନି ଖାଉନ, ତ ମୋର୍ ଚିକଲୁ ଖାଲି ଖାଇବା। ତାର୍ ଲାଗି କମ୍ ପିଆଜ ପିଉଜି ଟିକେ ସ୍ପେଶାଲ୍ କରିକିନା କରିଦଉଛେଁ। କ୍ଷୀର ଦେଇକିନା ଶାଗ୍। ତେଲ୍ ଟିକେ ବେଶୀ ହେଇଗଲା, ବୋଇଲେ କଢ଼େଇ ବଡ଼ ହେଲା, ଜାନି ନାଇଁ ହେଲା। ଆରୁ କାହାର୍ ଆଡ଼େ କେନ୍ତା କରି ଶାଗ୍ କରସନ୍, ମୋର୍ ମା କାଣା ଗାର୍ଲା ପେଜି ଦେସି ଶାଗ୍ରେ, ଯେହେତୁ ମୋର୍ ମା କ୍ଷୀର ନିକେ। ଆର୍ ମୁଇଁ କାଁ କରସି କି କଞ୍ଚା କ୍ଷୀର ଦେଇଦେସି, ବୋଇଲେ ଫୁଲ୍ ଫ୍ୟାଟ୍ ମିଲ୍କ, ଯେନ୍ଟା କି ବିନା ଫୁଟାଲା ଗୁରସ୍, ତ ହେନ ବେଶୀ ଟେଷ୍ଟି ଲାଗ୍ସି। ଆଉ ଏଇଟା ହଜବେଣ୍ଡ ବଜାର କରିକିନା ପଲେଇ ଆସିଲେ, ତ ସେ ମାଛ୍ ଆନିକିନା ଆସିଥିଲେ, ତ ଆଇଲେ ବୋଲିକିନି ମାଛ୍ ଦିଅ ତ, ମାଛ୍ ଦୁଇ ପିସ୍ ଛାନ ତ, ଆରୁ ପଖାଲ୍ ଖାଇମି ବୋଇଲେ। ଆରେ ମୁଇଁ ତୁମର୍ ଲାଗି ଶାଗ୍ କରିଛେଁ, ତମେ ଫେର୍ ମାଛ୍ ଖାଇମି ବୋଲଛ ବୋଇଲେ, ହେନ୍ତା ହେଲେ ଶାଗ୍ ବି ଦେବ, ମାଛ୍ ବି ଦେବ ବୋଇଲେ। ତ ଆଜି ପୁରା ଭାକୁର୍ ମାଛ୍ ପାଇଥିଲି, ବହୁତ ଟେଷ୍ଟି ମାଛ ପୁରା ଥିଲା। ଆର୍ ଭାକୁର୍ ମାଛ୍ ତ ହେଲେନି, ହେଲେ ଭାକୁର୍ ମାଛର୍ ଝୋଳ ବି ଟେଷ୍ଟ ଲାଗ୍ସି, ଆର୍ ପିସ୍ ବି ବଡ଼୍ ବଡ଼୍ ଥିସି। ତାର୍ ସାଙ୍ଗେ ପୁଟା ବି ଆଣିଥିଲି ଟିକେ ନକେ ବୋଇଲେ, ସେ ପୁଟାକେ ବି ହେଟା ଧୁଆ ଧୁଇ କରିଦେଲି। ପାପା କହିଦେ, ପାପା, ମୁଇଁ ମାମୁର୍ ପେନ୍ ପାଇଛେଁ ବଲ୍, ଆ, ପାପା କହିଦେ ମା, ପାପା, ଆମେ ମାମୁର୍ ପେନ୍ ପାଇଛୁଁ, ଆ। ବାବୁ ଯେନ୍ତା ମାଛ୍ ହେଲେ ତାର୍ ମୁଡ଼୍ ଯଦି ଅନା ହେଇଥିଲେ ତାର୍ ଆଁଖ୍। ବୁଝିଲେ? ଖା ସବୁ। ସବୁ ପରସା ଖା, ଏଟା କାଁ ଛାଡ଼ଲୁ? ଚିକଲୁ, ତୁଇ ଉପମା କାଁ ଛାଡ଼ଲୁ? ଆରୁ ଇଟା ହଜବେଣ୍ଡର ଲାଗି ଭଲ୍ ପିସ୍ ଦୁଇଟା କାଢ଼ିକିନା ସେଥିରେ ନୁନ୍, ହଲ୍ଦି ଆରୁ ଇଟା ରାଇସ୍ ବ୍ରାନ୍ ଅଏଲ୍ ଦେଇକିନା ହେଟା ଗୁଲେଇ ଦେଇଥିଲି। ଆରୁ ଗୁଲାଲା ପରେ ତାକେ ମୁଇଁ ତାୱାରେ ଏକା ଭାଜି ଦେଇଥିଲି, ବିନା ମସଲାରେ ଭାଜିଥିଲି। ଆର୍ ଯେହେତୁ ଫ୍ରେଶ୍ ମାଛ ବୋଇଲେ ମସଲା ମସଲି ଦେବାକେ ବେଶୀ କିଛି ନି ପଡ଼ି, ମିର୍ଚା ଗୁଣ୍ଡ ଖାଲି ଟିକେ ବୁଲିଆ ଦେଇଥିଲି କେନ୍ ଜାଗା। ଆର୍ ହେଟା ଭାଜି ଦେଇଥିଲି, ଆର୍ ଭାଜିକିନା ଏଟା ହଜବେଣ୍ଡକୁ ପଖାଲ ନେଇ ଦେଇଥିଲି। ସେ ପଖାଲ ତ ଶାନ୍ତିରେ ପୁରା ପଖାଲ ଭାତ, ଶାଗ ଆରୁ ଏଇଟା ମାଛ୍ ଭଜା କିନା ଖାଇ ଦେଇଥିଲେ। ଆର୍ ଏଇଟା ମୁଇଁ ଆଜି ମୁଡ୍ ଟିକେ ଛଡ଼େଇ ଦେସି ବୋଲି ଭାବଲି, ତ ମୁଡ୍ ଟିକେ ସାଫ୍ କରିଦେଲି। ଆର୍ ଯେତେ ବେଡସିଟ୍ ପତର୍ ଯେତେ ଥିଲା ସବୁ ସାଫ୍ ସୁତର୍ ଆଜି କରିଦେଲି, ତ ଗାଧବାରଟା ଟିକେ ଟାଇମ୍ ଲାଗିଥିଲା। ଆଉ ଏଇଟା ଗାଧେଇକିନା ଆସଲି, ଆସଲା ଧାପ୍ ନିକେ ମୁଡ୍ ଛଡ଼େଇ ଦେଲେ, ଜଡ଼ଟା ଛିଡ଼େଇ ଦେଲେ ଇଜି ହେସି, ନାହେଲେ ଜଡ଼ ରହିଗଲେ ଫେର୍ ନିକେ ଛଡ଼େଇ ନି ହୁଏ। ଯେତେ ତେଲ୍ ମାଖିଲେ ବି ନିକେ ବାଲ୍ ଟିକେ ବେଶୀ ଝଡ଼ି ଯାଏସି। ଆର୍ ମୋରଟା କାଣା କି ହେୟାର୍ ଫଲ୍ ଟିକେ ଜ୍ୟାଦା ହଉଛେ ବୋଇଲେ ମୁଇଁ ହେଥିର୍ ଲାଗି ଉଦା ବାଲ୍ରେ ଏକା ଜଡ଼ ଛିଡ଼ାବାକେ ପସନ୍ଦ କରସି। ଏଇଟା ଅର୍ପଲ ଟ୍ୟୁସନ୍ ସରିଥିଲା ନ ବୋଇଲେ ହଜବେଣ୍ଡ ଏଇଟା ତାକେ ପଚରୁଥିଲେ ଆଜି ଟ୍ୟୁସନ୍ରେ କାଣା କାଣା ପଢ଼ିଥିଲା, ସେ ସବୁ ଶୁନୁଥିସନ୍। ଆଉ ତାଙ୍କର୍ ଛୁଆ କାଣା ପଢୁଛେ କାଣା ନି ସବୁ ଶୁନୁଥିସନ୍, ଆଉ ତାକେ ଟ୍ୟୁସନ୍ ସରିଲେ ଫିର୍ ସେ ତାକେ ରିପିଟ୍ କରସନ୍ ଏଇଟା। ଆରୁ ଏଇଟା ମୁଇଁ ବି ଏଇଟା ତାର୍ କଥା ମାନେ କହୁଥିଲି, ଅର୍ପଲର କଥା, ତାପରେ ଛୁଆର କଥା, ହେନ୍ତା କିନା ତ ସକାଲୁ ହେନ୍ତା ଟାଇମ୍ ପାର୍ ହେଇଯାଉଛେ। ସକାଲୁ ବସବାକେ ବି ବିଲକୁଲ ବି ଟାଇମ୍ ନି ମିଲି। 5 ବଜେନ ଉଠିଥିଲି, ଏଇଟା ଜଷ୍ଟ ବସିଥିଲି। ଇତାର୍ ବେଲେ ବି ମୋର୍ ଗୋଡ଼ ପୁରା ଏଇଟା ବହୁତ ଜୋରେ ପେନ୍ ହେଇଯାଉଥିଲା। ତ ଏଇଟା ମୁଇଁ ବି ଉପମା ସାଙ୍ଗେ ଚଣା ତରକାରୀ ପ୍ଲସ୍ ମିକ୍ସଚର୍ ନେଇକିନା ମୋର୍ ବ୍ରେକଫାଷ୍ଟଟା କରିଦେଇଥିଲି। ଆଜି ବ୍ରେକଫାଷ୍ଟ ବାକି ବହୁତ ବଢ଼ିଆ ଲାଗୁଥିଲା, ଉପମା, ଚଣା ତରକାରୀ। ମତେ ଟିକେ ମିଠା ଅପେକ୍ଷା ନୁନ୍ ଜିନିଷ୍ ମାନେ ଭଲ୍ ଲାଗ୍ସି। ଆର୍ ଏଇଟା ଛୁଆମାନେ ଏଇଟା ଲେମ୍ବୁ ପାଏନ୍ ପିଉଥିଲେ, ତାର୍ ନୁ ଲେମ୍ବୁ ପାଏନ୍ ଟିକେ ଟେଷ୍ଟ କରିଦେଲି ବୋଇଲେ ହଜବେଣ୍ଡ ଏଇଟା ସେ ଲେମ୍ବୁ ପାଏନ୍ କଲେ ଆର୍ ଦୁଇଟା ଛୁଆକେ ଦେଇଥିଲି ଏଇଟା। ଆର୍ ଏଇଟା ତାପରେ ଏଇଟା ମାଛ୍କେ ଏଇଟା ଛଣାଛୁଣି କରବାର୍ ରେଡ଼ି କରିଥିଲି, ତ ମାଛ୍କେ ଦୁଇ ଭାଗ କରିଦେଇଥିଲି ବୋଇଲେ ସକାଲର୍ ଲାଗି ମୁଡ୍ ମୁଡ୍ ଖାଲି ଏଇଟା ରାନ୍ଧମି ବୋଲି ଭାବଲି, ଆର୍ ଫିର୍ ବେଲହୁକାର୍ ଲାଗି ବାକି ସବୁ ରାନ୍ଧମି ବୋଲି ଭାବିଥିଲି। ଆରୁ ହେଟା ହଜବେଣ୍ଡ କାଣା ଗୁଟେ ଖାଉଥିଲେ, ଆପଣମାନେ ଦେଖିପାରୁଥିବେ ବୋଇଲେ ହେଟା ହଜବେଣ୍ଡ ରାବିଡ଼ି ଖାଉଥିଲେ। କାଲି ଏନ୍ତା ହେଲା, କାଲି ଗୁରସ୍କେ ବସେଇଦେଲୁ ଆରୁ ଭୁଲିଗଲୁ, ସେ ବି ଭୁଲିଗଲେ, ମୁଇଁ ବି ଭୁଲିଗଲି। ତ ସେ ଗୁରସ୍ ପୁରା ନିକେ ଘଣ୍ଟେ ଉପରେ ବସଲା, ଆର୍ ବସଲା ପରେ ଗୁଟେ ମସ୍ତ ରାବିଡ଼ିଟେ, ମସ୍ତ ଟେକ୍ସଚର୍ଟେ ପଲେଇ ଆସ୍ଲା। ବୋଇଲେ ସେନେ ଚିନି ପକାଲା କିନି ପୁରା ରାବିଡ଼ି ଟେକ୍ସଚର୍ ପଲେଇ ଆଇଲା। ବୋଇଲେ ତାକେ ମୁଇଁ ମାଟି କପ୍ରେ ରଖିଦେଲି। ମାଟି କପ୍ରେ ରଖିଦେଲା ପରେ ତାର ଗୁଟେ ବହୁତ ବଢ଼ିଆ ସ୍ମେଲ୍ ଆସ୍ଲା। ତ ହଜବେଣ୍ଡକୁ କାଲିକା ଏକା ଦେଲି, ବୋଇଲେ ସେ ନାଇଁ ରଖିଦି ତ ବୋଇଲେ। ତ ହେଟା ଗୁଟେ କପ୍ ରଖିଥିଲି, ହେତାନୁ ଅଧା ଖାଇ ଦେଇଥିଲି ନ ମୁଇଁ କାଢ଼ିକିନା। ଆର୍ ଲାଷ୍ଟ ହଜବେଣ୍ଡ ନି ଖାଏ ବୋଲିଥିଲେ କି, ତାପରେ ହେଟା ଖାଇଦିଅନୁ ପ୍ଲିଜ୍, ଖାଇଦିଅ ବୋଇଲାକେ ହେଟା ଦେଲି ବୋଇଲେ ପଛେ ସୋର୍ କଲି ଯେ ମତେ ଏଇଟା ଭିଡ଼ିଓ କି ଫଟୋ ବନାବାର ଅଛି ବୋଲିକିନା। ତ ଇତାର ଭିତରେ ମାଛ ରାନ୍ଧି ରୁନ୍ଧା ଦେଲୁ, ସମସ୍ତେ ଖାଇ ଖୁଆ ଦେଲୁ। ଏଇଟା ଦ୍ୱିପହର ଟାଇମ୍। ତ ମତେ କାଲି କାଁ ହେଇଛେ, ମୋର୍ ମୁଡ଼େ ପାଚଲା ବାଲ୍ ପୁରା 12ଟା କି 13ଟା ବାହାରିଛେ। ତ ଆଜି ଚିକଲୁକେ ଏଇଟା ବାଲ୍ ବୁଲା ଟିକେ ଦେଖିଦେରେ ବୋଇଲେ ସେ ଦେଖିଦେଲା। ଆର୍ ମୁଇଁ ମୋର୍ ମା'କେ ଏନ୍ତା କରିଦଉଥିଲି, ତାକେ ଏନ୍ତା କରି ଝୁମରା ଲାଗୁ ବୋଲିକିନା। ତ ଏଇଟା ଅର୍ପଲ କହେଲା କି ଅର୍ପଲ ନି ବୋଇଲା, ଚିକଲୁ ବୋଇଲା କି ନାଇଁ, ଠିକ୍ ଅଛି ମମି, ମୁଇଁ ତମକେ ଆନ ଲଗେଇଦେମି ବୋଇଲା। ଏଇଟା ମତେ ସିଙ୍ଗାରେ ଟିଚୁ ଟିଚୁ କରିଦଉଛେ ବୋଇଲେ ମୁଇଁ ଶୁଇ ପଡୁଛେ। ନାଇଁ, ନାଇଁ, this is ବେଲେ ବ୍ୟାକ୍ କ୍ୟାମେରା କର। ଦିଅ ମତେ। ହାଏ, ଇଟା ହଉଛେ, ମମି ତେ ଜଲ୍ଦି ଜଲ୍ଦି ଦେତେ, ଦୁଟେ ମୁଇଁ ଉପରେ ଜଲ୍ଦି ଦେତେ, ଦାନ। ହାଏ ଗାଇସ୍ ବୋଲ। ହାଏ ଗାଇସ୍, ଇଟା ଆମେ, ଇଟା ମୁଡ଼େ ଜଲ୍ଦି ଦେତେ, ଗାଡ଼ି ଜଲ୍ଦି ଦେତେ, ନାତି ଜଲ୍ଦି ଦେତେ, ହାତୀ ଜଲ୍ଦି ଦେତେ, ଦେତ, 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 ତୁତେ ଭୂତ ଭେରା ଜିତୁ ତନ୍, ଦେତ, ଦେତ, ଭୂତ ଭେରା ଜିତି। ଦେତ, ଦେତ ନା, ଦେତ, ଦେତ। ଭୂତ ଜିତୁ ଜିତା, ଭୂତ ଜିତା। ଯେ କେନ୍ ଦୁଇଟା ବେଟି ଦେ, ବାଲ୍ ମାନେ ପାଚିଛେ, ଏଠି ଚେକ୍ କରିଦିଅ ତ, ମୁଇଁ ଶୋଇସି। ବାଲ୍ ମାନେ ତ ସବୁ ପାଚିଗଲା। ଦେଖେ ଟିକେ। ହଁ, ଦେଖି, ଦେଖି, ନାଇଁ, ନାଇଁ, ଭିଡିଓରେ ନି ଦେଖା, ତୁଇ ନିଜେ ଟିକେ ଖୋଜି ଦେ। କିଏ ଆଇଛନ୍? ଆଦିର ଆଇ ହେଟା। ଯା ନ, ମୋର୍ କରିବୁ ଯା। ତ ଇତାର ଭିତରେ ସନ୍ଧ୍ୟା ହେଇ ସାରିଛେ, ଆର୍ ମୁଇଁ ତ ପୁରା ଶୁଇଦେଲି କୁନ୍ଥି କୁନ୍ଥି, ଆର୍ ଚିକଲୁକେ ଲଗେଇ କରାଲି। ଇନେ ସବୁ ଲଗେଇ ଲୁଗା ଦେଲା, ବେଲେ ମତେ ମସ୍ତ ଝୁମରାଟେ ଲାଗଲା। ଉଠଲି ଆର୍ ଇହାଦେ ଇଟା ମାଛ୍ ବସଉଛେଁ, 5:30ରେ ଉଠଲି ନ। ଆରୁ ଗରମ ତ କହେଲେ ନି ସରେ। ଆଜ୍ ସକାଲୁ କପଡ଼ା ସାଫ୍ କରିଥିଲି, ବେଲେ ଇଟା ଉଠଲି ଆରୁ ସବୁ କପଡ଼ା ଶୁଖେଇଛେଁ, ଆର୍ ଅଧା ନି ଶୁଖାବାର୍ ତାଲି କ୍ରିଷ୍ଣା। ଆରୁ ଆଜି ବହୁତ ସାରା ଇନଷ୍ଟାଗ୍ରାମ ରିଲ୍ସ ବନେଇ ଦେଇଛେଁ, ତ ଆପଣମାନେ ଯାଇକିନା ମୋର୍ ଇନଷ୍ଟାଗ୍ରାମ ଆଇଡି ରାନୁ ସାହୁ ଅଫିସିଆଲରେ ଯାଇକିନା ଚେକ୍ କରିନେବେ। ଆରୁ ଖରା ଯେନ୍ତା ହଉଛେ ତ କହେଲେ ନି ସରେ। ଆଜି ପୁରା ଆମର୍ ସଇଁତଲାରେ ଯେନ୍ତା ଗରମ ନି ଲାଗ୍ସି କେଁ, ଇନେ ଏନ୍ତା ଗରମ ହଉଛେ। ଆଗୁ ଆମେ ଯେତେବେଲେ ଉପରେ ରହୁଥିଲୁ, ହେତେବେଲେ ଏନ୍ତା ଗରମ ଲାଗେ ବେଲେ, ହେ ଟାଇମ୍ରେ ଏସି ନି ଥାଏ, ଉପରେ ଥିଲା ବେଲେ ଆମେ ନି ଲଗେଇଥି, ମାତ୍ର 2 ବର୍ଷ ହେଲେ ଉପରେ ଥିଲୁ ଏନେ। ତ ତଲକେ ଆସ୍ଲା କି ଲଗେଇଥିଲୁ, ତ ହେ ଟାଇମ୍ରେ ପୁରା ଝାଟି ପିଟି ଲାଗିଯାଏ, କୁଲର୍ ଥାଏ, କୁଲର୍ରେ ପାଏନ୍ ଭରୁ ଉପରେ ଥିଲା ବେଲେ। ତ ଆଜି ସେମ୍ ଲାଗୁଛେ, ନାହେଲେ ତ ସଇଁତଲାକେ ଯଦି କମ୍ପେୟାର କରମି ବେଲେ ସଇଁତଲା ଭଲିଆ ବି ଲାଗୁଛେ। ଆଉ ଏଇଟା ମୋର୍ ମାଛ୍ ଷ୍ଟାର୍ଟ ହେଇଗଲାନ, ଦେଖିପାରୁଥିବେ କେତେ ସନ୍ଧ୍ୟା ଥିଲା, ଟିକେ ଟିକେ ଥିଲା ତାଲି, ପୁରା ସନ୍ଧ୍ୟା ନି ହେବାର୍ ତାଲି ରାନ୍ଧିଦେଲି ବେଲେ ଥଣ୍ଡା ହେଇଯିବା ବୋଇଲେ ରାନ୍ଧିଦେଲି। ତ ଭାତ୍ ବି ହଜବେଣ୍ଡ ଖାଇକିନା ଆଜି ପେଟ୍ରୋଲ ପମ୍ପକେ ଶୁଇଯିବେ ବୋଲେ, ଘରେ ପେଟ୍ରୋଲ ପମ୍ପ ଆଜି ଜୁଗାଲେ କିଏ ବି ନାଇଁନ, ତ ଶୁଇଯିବେ ବୋଲେ ମତେ ହେଥିର୍ ଭାତ୍ ବି ରାନ୍ଧବାକେ ପଡ଼ବା। ଆଉ ତାଙ୍କର୍ ଲାଗି ଆଜି ଡେକ୍ଚିରେ ଭାତ୍ ଲଗୁଛେଁ ବୋଲେ ସକାଲୁ ହଜବେଣ୍ଡ କାଁ କହୁଛନ୍, ବାସି ପଖାଲ୍ ଦୁଇଟା ଖାଇମି ବୋଲୁଛନ୍। ଆଜି ବି ବାସି ପଖାଲ୍ ଖାଇଥିଲେ ଯେନ୍ଟାକି ଦେଖାଲି। ତ ଖରା ବେଶୀ ହଉଛେ ତ ସକାଲୁ ପଖାଲ୍ ଦୁଇଟା ରଖିଦେଇଥିବ, ମାଛ ରଖିଦେଇଥିବ ବୋଲୁଛନ୍ ବୋଲେ ଭାବିଲି ଆଜି ବି ପଖାଲ୍ ଦୁଇଟା କରିଦେସି ତାଙ୍କର୍ ଲାଗି ବୋଲିକିନା। ଆର୍ ଚିକଲୁକେ ଥଣ୍ଡା ବିଲକୁଲ ନି ଯାଏ, ତ ଚିକଲୁ ଆର୍ ମୁଇଁ ଟୋଟାଲି ପଖାଲ୍ ନି ଖାଉଁ। ଆଉ ଅର୍ପ ଲାଗି କାଣା ହେସି, ବାସି ପଖାଲ୍ର ଯେନ୍ ଥିର୍ ଥିରା ଟିକେ ଥିସି ନି କେଁ, ହେଟା ଅର୍ପ ଲାଗି ମିଶେଇକିନା ଦେଇଦେସି। ସେ ଜାଣି ନି ପାରେ, ବାକି ତାର୍ ପେଟ୍ଟା ଥଣ୍ଡା ହଉ ବୋଲସି ଦେଇଦେସି। ଆରୁ ବାସି ପଖାଲ୍ ଖାଇବୁ ବୋଲେ ନି ବୋଲବା କିନି, ବୋଇଲେ ହେଥିର୍ ଲାଗି ମିଶେଇକିନା ଲୁକିକିନା ଦେଇଦେସି ପଖାଲ୍ ଭାତ୍ ସାଙ୍ଗେ, ସେ ଖାଇଦେସି। ଆଜି ବାକି ଶୁଖା ଭାତ୍ କରିଥିଲି ବୋଇଲେ ଅର୍ପଲ୍ ବାସି ପଖାଲ୍ ନି ଖାଇବା। କାଲ୍କେ ଦେଇ କହେମି ମାଛ ଅଛେ ଖାଇବ। ଅର୍ପଲ୍ ମାଛ ବିଲକୁଲ ବି ନି ଖାଏ, ବିଲକୁଲ ବି ମାଛ ଆଜି ଗୁଟେ ପିସ୍ ବି ଟଚ୍ ନି କରି। ଆର୍ ଇହାଦେ ବୋଲଛେ ଅଟା ହଲୁଆ ବନେଇ ଦିଅ, ଇଟା କରିଦିଅ, ସେଟା କରିଦିଅ, ରିସ୍ମି ହେଲି ମୁଇଁ। ରାତି ଫେର୍ ରୁଟି କରିଦେବ ବୋଲଛେ। ତ ଜିଦିରେ ସେ କିଛି ନି ଖାଇବା। ତ ଚଣା ତରକାରୀ ଥିଲା ହେଦେ, କାଲିରଟା ଚଣା ତରକାରୀ ସାଙ୍ଗେ ଭାତ ଖାଇଲା। ଏଛେନ୍ ବି କହିଲି ଚଣା ତରକାରୀ, ମିକ୍ସଚର୍, ଭୁଜା ସାନିନେ ଖାଇଦେଲେ ବେଟା, ଇନଷ୍ଟାଣ୍ଟ ହେଲେ ଖାଇଦେବି ବୋଲି। ସବୁବେଲେ ଖାଲି ରନ୍ଧି କରବା, ଗ୍ୟାସ୍ ଲଗେଇ କରବା, ଖାଲି ରାନ୍ଧବ, ବିତବିତା ଲାଗଲା ଆଜି ବେଲେ ରିସ୍ମି ହେଲା କି ସେ ନି ଖାଇବା ବେଲେ ଆର୍ ଜିଦିରେ ନି ଖାଇବା। ତ ଆଜିର ବ୍ଲଗ୍ ଏତ୍କି ଏକା। ଆଜି ହଁ, ଆଜି ଆର୍ ଗୁଟେ କଥା ଭାବିଥିଲି ଯେ, ମୁଇଁ ଆର୍ ଗୁଟେ କଥା ଭାବିଛେ, ସେକେଣ୍ଡ ଟପ୍ ଫୁଡ଼େଇ ଯିମି ବୋଲି ଭାବୁଛେ। ତ ଆଜି ତ ଆର୍ ନି ଯାଏନ, କାଲି ଆଡ଼େ ଗଲେ ମୁଇଁ ଆପଣମାନକେ ଦେଖାମି। ଇନେ ଗୁଟେ ଫୁଡ଼ାମି, ଇନେ ଗୁଟେ ଫୁଡ଼ାମି, ଦୁଇଟା ଫୁଡ଼ାମି। ତ ଯେତେବେଲେ ଫୁଡ଼ାମି ଆପଣମାନକେ ଦେଖାମି। ଆଜି ତ ନିଜେ ଆଜି ହଜବେଣ୍ଡ ପୁରା ଟେନସନ୍ରେ ଅଛନ୍। ଏକରେ ପମ୍ପରେ ପିଲାମାନେ କିଏ ନାଇନ, ତାପରେ ଗାଡ଼ି ଆମ ଟ୍ୟାଙ୍କର ମାନଙ୍କର ତାର୍ ଟାୟାର ଏଇଟା ଡ୍ୟାମେଜ୍ ହେଇଯାଇଥିଲା ବୋଇଲେ ନୂଆ ଟାୟାର ଚେଞ୍ଜ କଲେ ଦୁଇପହର ଯାକ ସେ ବୋଇଲେ ଫୋନ୍ ଫାନ୍ରେ ଲାଗିଛନ୍। ବୋଇଲେ ଯେହେତୁ ସମ୍ବଲପୁରରେ ଡ୍ରାଇଭର ମାନେ ଏକା ଟାୟାର ଚେଞ୍ଜ କରୁଛନ୍, ଥରେକେ ଗଲା ବେଲେ ଦୁଇଟା ଟ୍ୟାଙ୍କର ଟାୟାର ଗଲା। ତ ହେଥି ଟେନସନ୍ରେ ଟିକେ ହଜବେଣ୍ଡ ରହିଲେ, ଟିକେ ବେଶୀ ଟେନସନ୍ରେ ରହିଲେ। ତ ହେନ୍ତା ହେଲା, ସେ ନି ଶୁଇ, ମୁଇଁ ଶୁଇ ପଡ଼ଲି। ତ ବେଶୀ ଲଙ୍ଗ୍ ନି କରେ ଭିଡ଼ିଓକେ, ଆଜି ଭିଡ଼ିଓକେ ଏଣ୍ଡ କରୁଛେ। I Hope ମୋର୍ ଭିଡ଼ିଓଟା ଭଲ୍ ଲାଗିଛେ, ଭଲ୍ ଲାଗିଛେ ବୋଲେ ଲାଇକ୍ ଟିକେ କରିବେ, ଚ୍ୟାନେଲ୍ ନୂଆ ଅଛନ୍ ସବସ୍କ୍ରାଇବ୍ କରିବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ, ବହୁତ ସାରା ଭଲ ପାଇବାଟା ସପୋର୍ଟ ଦେବେ। ତ ନେକ୍ସଟ ଭିଡ଼ିଓ ହେଲା ତ ଓମ୍ ସାଇରାମ।